ଫୁଲକୋବିରେ ବହୁତ ସିମ୍ପଲ ଗୋଟେ ରେସିପିଟେ ନେଇକରି ଆସିଛେଁ, ଯାହାକି ଆପଣ ରୁଟିରେ, ଭାତରେ, ଆପଣ ଯେନ୍ଥିରେ ବି ଖାଇବେ, ବହୁତ ଟେଷ୍ଟି ଲାଗବା। ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ ଚ୍ୟାନେଲକେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜିର ଇ ରେସିପି ଯଦି ଆପଣମାନକେ ଭଲ ଲାଗବା, ତ ଭିଡିଓଟାକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଫୁଲକୋବିର ଇ ରେସିପିକେ ବନାବା ଲାଗି 400 ଗ୍ରାମର ମୁଇଁ ଫୁଲକୋବି ନେଇଛେଁ। ତାକେ ଛୋଟ ଛୋଟ ଆକାରେ ମୁଇଁ କାଟି ଦେଇଛେଁ, ଆଉ ଯେନ୍ଟା ବଡ଼ ଥିବା ତାର ଉପର ପାର୍ଟଟା ଟିକେ କାଟିଦେବେ, ତାକି ସିଝବା ଲାଗି ବହୁତ କମ୍ ଟାଇମ୍ ଲାଗବା। ଇନେ ଦେଖିପାରୁଥିବେ, ସବୁଟାକେ ମୁଇଁ କାଟିକରି ରେଡି କରିଦେଇଛେଁ। ଦୁଇଥର ମୁଇଁ ଧୁଇ ଦେଇଛେଁ। ଦୁଇଥର ଯେନ୍ ଧୁଇଥିଲି, ସେଟା ସାଦା ପାନିରେ ଧୁଇଥିଲି। ଏବେ ଆମେ ଏଥିରେ ଦେଇଦେମା ଗରମ ପାନି। ଗରମ ପାନି ଦେଇଦେବେ ହେଲେ ଯାହା ବି ଆମର ଭିତରେ, କୋବିର ଭିତରେ ମଇଲା ଅଂଶ ଥିବା କି ପୋକ ଥିବା, ସେଟା ସବୁ ବାହାରି ଯିବା। ପାନି ଦେଇ ସାରିଲା ପରେ 1 ଚାମଚ ମୁଇଁ ନୁନ୍ ଦେଇ ଦଉଛେଁ। ଇନେ ନୁନ୍ ଦେଇ ସାରିଲା ପରେ ତାକେ ଭଲ ଭାବେ ଟିକେ ଗୋଲେଇ ଦେମା। ଗୋଲେଇ ସାରିଲା ପରେ ଆମେ ତାକେ 10 ମିନିଟ୍ ଲାଗି ରଖିଦେମା। ଆପଣ ଇ ପ୍ରୋସେସକେ କରବେ ହେଲେ କାଣା ହେବା କି ଯାହା ବି ଆମର କୋବିରେ ଯଦି ପୋକ ଥିବା, ସେ ସବୁଟା ବାହାରି ଯିସି, ବହୁତ ଆସାନୀ ସେ ବାହାରି ଯିସି। ତ ଆପଣ ଇ ପ୍ରୋସେସଟା ଜରୁର କରବେ। ଇନେ 10 ମିନିଟ୍ ପରେ ମୁଇଁ ଦେଖଉଛେଁ, 10 ମିନିଟ୍ ହେଇଗଲାନ। ଏବେ ଇନେ ଦେଖିପାରୁଥିବେ, ଯାହା ବି ମାନେ ପୋକ ଥିଲା କି ମଇଲା ଥିଲା, ସେଟା ଭଲ ଭାବେ ବାହାରି ଯାଇଛେ। ତ ମୁଇଁ ଏବେ ତାକେ ଭଲ ଭାବେ ଟିକେ ଧୋଇଦେବି। ତ ଇ ପାନିକେ ପକେଇ ସାରିଲା ପରେ ଆପଣ ଦୁଇଥର ଭଲ ଭାବେ ଧୋଇଦେବେ ଆଉ ଗୋଟେ ଷ୍ଟ୍ରେନରରେ ଆପଣ କାଢିଦେବେ, ତାକି ଏକ୍ସଟ୍ରା ପାନିଟା ବାହାରି ଯିବା। ତ ଏବେ ଆମେ ଯିମା ବନାବାର ପ୍ରୋସେସରେ। ତ ଗ୍ୟାସରେ ମୁଇଁ ବସେଇ ଦେଇଛେଁ ଗୋଟେ କଢେଇଟେ, ସେଥିରେ ସୋରଷୋ ତେଲ ଦେବି। ସୋରଷୋ ତେଲରେ ବନାବେ, ବହୁତ ବଢିଆ ଟେଷ୍ଟି ଲାଗବା। ତେଲକେ ଇନେ ଭଲ ଭାବେ ଗରମ ହେବା ଲାଗି ଦେବେ। ଯେତେବେଲେ ଗରମ ହେଇଯିବା, ଆପଣ ଜିରା ଫୁଟେଇ ଦେବେ 1 ଚାମଚ। ସେଟା ଫୁଟି ଗଲା ପରେ ଦୁଇଟା ମୁଇଁ କଞ୍ଚା ଲଙ୍କା ନେଇଥିଲି, ତାକେ ଛୋଟ ଛୋଟ ଆକାରେ କାଟିକରି ଦେଇ ଦେଇଛେଁ। ସେଟା ଭଲ ଭାବେ ଭାଜି ହେଲା ପରେ ଇନେ ଅଦା ଆଉ ଲେସୁନର ଛେଚା ଦଉଛେଁ 1 ଚାମଚ। ଇନେ ଅଦା ଲେସୁନକେ ଦେଇ ସାରିଲା ପରେ ଆମେ କିଛି ସେକେଣ୍ଡ ଭାଜି ଦେମା, କଞ୍ଚା ସ୍ମେଲ ଯିବାର ଯାଏ ଅଦା ଲେସୁନର। ଆଉ ଇନେ ଦେଖିପାରୁଥିବେ, ଅଦା ଲେସୁନ ବହୁତ ବଢିଆ ଭାବେ ଭାଜି ହେଇଛେ। ଏବେ ଆମେ ସେଥିରେ ଗୋଟେ ଆଲୁକେ ଛୋଟ ଆକାରେ କାଟିକରି ଦେଇଦେମା। ବେଶୀ ବି ଛୋଟ ନି କରବେ, କୋବି ଯେନ୍ ସାଇଜର ରଖିଥିବେ, ଆଲୁକେ ବି ସେଇ ସାଇଜର ରଖବେ, ତ ଦେଖବାର୍ ଲାଗି ବି ସୁନ୍ଦର ଲାଗବା। ତ ଇନେ ଆଲୁକେ ଫାଷ୍ଟରୁ ଦେଇଦେବେ, କାଏଁଯେ ଆଲୁକେ ଟିକେ ସିଝବା ଲାଗି ଟାଇମ ଲାଗସି। ତ ତେଲରେ ଟିକେ ଭଲ ଭାବେ ଭାଜି ଦେବେ। ଇନେ ଆଲୁ ଭଲ ଭାବେ ଭାଜି ହେଇଯାଇଛେ, ତାର କଲର ବି ବହୁତ ବଢିଆ ଆସି ଯାଇଛେ। ଏବେ ଦୁଇଟା ପିଆଜକେ ମୁଇଁ କାଟି କରି ଦେଇଛେଁ, ଟିକେ ବଡ ସାଇଜର ରଖବେ ପିଆଜକେ। ଏବେ ପିଆଜକେ ଆମେ କିଛି ସେକେଣ୍ଡ ଭାଜି ଦେମା। ପିଆଜକେ ଆପଣ ବେଶୀ ଟାଇମ ଯାଏ ନି ଭାଜବେ, ହାଲକା ଟିକେ ଭାଜି ସାରିଲା ପରେ ଆପଣ କୋବିଟାକେ ଦେଇଦେବେ। କୋବିକେ ଦେଇ ସାରିଲା ପରେ ଇନେ ମୁଇଁ ଗୋଟେ କ୍ୟାପ୍ସିକମ ନେଇଥିଲି, ତାକେ ଛୋଟ ଆକାରେ କାଟି ଦେଇଛେଁ, ସେଟାକେ ବି ଦେଇଦେବି। ଇନେ କୋବି ସାଙ୍ଗେ ବି ପିଆଜଟା ଭଲ ଭାବେ ଭାଜି ହେଇଯିବା, ତ ପିଆଜକେ ଆପଣ ଟିକେ ହାଲକା ଭାଜିଥିବେ। ସବୁଟାକେ ଦେଇ ସାରିଲା ପରେ ମୁଇଁ ଭଲ ଭାବେ ଗୋଲେଇ ଦେଇଛେଁ। ଗୋଲେଇ ସାରିଲା ପରେ ଆମେ କଭର କରିଦେମା। ଇନେ ସବୁ ପରିବାଟା ଭଲ ଭାବେ ଟିକେ ଭାଜି ହେଇଯିବା, ତାରପରେ ଆପଣ ସବୁ ପାଉଡର ମସଲାଟା ଆଡ୍ କରବେ। ତ ଇନେ ମୁଇଁ କଭର କରି କରି ଭଲ ଭାବେ ଟିକେ ଭାଜି ଦଉଛେଁ। କମ ସେ କମ ଆପଣ 2ରୁ 3 ମିନିଟ୍ ତାକେ ଭଲ ଭାବେ ଟିକେ ଭାଜବେ, ତାକି 50ରୁ 60% ଭଲ ଭାବେ ସିଝି ଯିବା। ଇନେ ସବୁ ପରିବା ଟିକେ ଭାଜି ହେଲା ପରେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି। ହାଫ ଚାମଚ ମୁଇଁ ହଳଦୀ ପାଉଡର ନଉଛେଁ, ହାଫ ଚାମଚ ମୁଇଁ କାଶ୍ମୀରୀ ରେଡ୍ ଚିଲି ପାଉଡର ଦେବି, ତାର ସାଙ୍ଗେ ଜିରା ପାଉଡର ହାଫ ଚାମଚ, ଧନିଆ ପାଉଡର ହାଫ ଚାମଚ ଦେଇଦେବି। ତାର ସାଙ୍ଗେ ମୁଇଁ ନଉଛେଁ ଗରମ ମସଲା ଟିକେ, ବହୁତ ବଢିଆ ଟେଷ୍ଟି ଲାଗବା। ଏବେ ଆମେ ସବୁ ପାଉଡରକେ ଦେଇ ସାରିଲା ପରେ ଭଲ ଭାବେ ଟିକେ ଗୋଲେଇ ନେମା। ତ ଇନେ ଦେଖିପାରୁଥିବେ, ସବୁ ମସଲା ଆମର ଭଲ ଭାବେ ଟିକେ ଗୋଲେଇ ହେଇଯାଇଛେ। ତ ଏବେ ଆମେ ତାକେ କଭର କରିଦେମା। ତ ଲୋ ଆଞ୍ଚରେ ଆପଣ ଇଟାକେ ବନାବେ, ମଝି ମଝିରେ ଆପଣ ଚେକ୍ କରବେ, ନହେଲେ ତଲେ ଲାଗିଯିବା। ଆଉ ଇନେ ଦେଖିପାରୁଥିବେ, ସବୁ ପରିବା ଆମର ଟିକେ ଭଲ ଭାବେ ସିଝି ଆସଲାନ। ବହୁତ ସିମ୍ପଲ ରେସିପି ଆଏ, କିନ୍ତୁ ଟେଷ୍ଟ ବହୁତ ବଢିଆ ଲାଗସି। ଆପଣ ରୁଟି ପରଟା କି ଭାତ ସାଙ୍ଗେ ବି ଖାଇ ପାରବେ। ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଟିକେ ଗୋଲେଇ ଦେଇଛେଁ। ଏବେ ଲାଷ୍ଟରେ ଟିକେ ଆମେ ଦେଇଦେମା ଟମାଟର। ତ ଇନେ ମୁଇଁ ଗୋଟେ ଟମାଟର ନେଇଥିଲି ଆଉ ଛୋଟ ଛୋଟ କାଟି କରି ଦେଇଛେଁ। ତାର ସାଙ୍ଗେ ଟିକେ ଧନିଆ ପତର ଦଉଛେଁ, ବହୁତ ବଢିଆ ଟେଷ୍ଟି ଲାଗବା। ଲାଷ୍ଟରେ ଦେବେ, ସେଟା ଗୋଟା ଗୋଟା ରହିବାର କଥା, ଟମାଟର ସିଝି ଯିବା କିନ୍ତୁ ଗୋଟା ଗୋଟା ରହିବାର। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ ଦେଇଛେଁ। ଏବେ କଭର କରିଦେବି 2 ମିନିଟ୍ ଲାଗି। ଇନେ 2 ମିନିଟ୍ ହେଇଯାଇଛି ଆଉ ଇନେ ଦେଖିପାରୁଥିବେ, ଆମର ସବୁ ପରିବା ବହୁତ ବଢିଆ ଭାବେ ସିଝି ଗଲାନ। ଆଉ ଇନେ ଦେଖିପାରୁଥିବେ, ଟମାଟର ଆମର ଗୋଟା ଗୋଟା ଅଛି, ଭଲ ଭାବେ ସିଝି ବି ଯାଇଛି। ଆଉ ଇନେ ମୁଇଁ କୋବିକେ ବି ଦେଖୁଛେଁ, କୋବି ବି ଭଲ ଭାବେ ସିଝି ଯାଇଛି। ଆଉ ଇନେ ଆଲୁକେ ବି ଦେଖୁଛେଁ, ଦେଖିପାରୁଥିବେ, ଆଲୁ ବି ଭଲ ଭାବେ ସିଝି ଯାଇଛି। ଆଲୁକେ ଆପଣ ଯଦି ଦେବେ, ତ ଅଦା ଲେସୁନକେ ଭାଜଲା ବେଲେ ଆପଣ ଦେଇଦେବେ, ସେଥିରେ ଭଲ ଭାବେ ଭାଜି ହେଇଯିବା ଆଲୁଟା। ତ ଇନେ ଦେଖିପାରୁଥିବେ, ଆମର ଭଜା ରେଡି ହେଇଯାଇଛି। ତ ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ସର୍ଭ କରିଦେବି। ତ ଇନେ ଆପଣ ଦେଖିପାରୁଥିବେ, ଆମର କୋବିର ରେସିପି ସରିଯାଇଛି ଆଉ କେତେ ଡେଲିସିୟସ୍ ଲାଗୁଛି, ଆପଣ ଦେଖବାରୁ ଜାଣିପାରୁଥିବେ। ବହୁତ ବଢିଆ ଟେଷ୍ଟି ବି ଲାଗ୍ସି। ଆପଣ ଥରେ ମାତ୍ର ବନେଇ ଦେଖିବେ, ଖାଇ ଦେଖିବେ ଆଉ ମତେ କମେଣ୍ଟ ସେକ୍ସନରେ ଜରୁର ଜଣାବେ। କୋବିର ଆପଣ ଏ ରେସିପିକେ ରୁଟି, ପରଟା କି ଭାତ ସାଙ୍ଗେ ଖାଇବେ, ସବୁଥିରେ ବହୁତ ବଢିଆ ଲାଗବା। ଲାଗ୍ବା। ତ ଆଜିର ମୋର୍ ରେସିପି ସରି ଯାଇଛେ। ଆଶା କରୁଛେଁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ତ ଭିଡିଓଟାକେ ଜରୁର ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫିର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.